ଆଜିର ଆପଣମାନଙ୍କର ଲାଗି ରାସନ କାର୍ଡକେ ନେଇକରି ବହୁତ ବଡ଼ ଗୁଟେ ଅପଡେଟ୍ ନେଇଛେ। ଯଦି ଆପଣମାନେ ନୂଆ ରାସନ କାର୍ଡ ଲାଗିରେ ଆବେଦନ କରିଥିଲେ କିମ୍ବା ନୂଆ ମେମ୍ବରକେ ଆଡ୍ କରିଥିଲେ ବେଲେ ଆପଣମାନଙ୍କର ଲାଗି ଗୁଟେ ଖୁସି ଖବର ଆସିଯାଇଛେ, ଯେନ୍ଟା କି ରାସନ କାର୍ଡର ନୂଆ ଲିଷ୍ଟ ଆସିଯାଇଛେ। ସେ ଲିଷ୍ଟକେ ଆପଣମାନେ ଆଜି ଚେକ୍ କରିପାରବେ। କେନ୍ତା କରି ଆପଣମାନେ ଚେକ୍ କରିପାରବେ ଆରୁ କାଣା ପ୍ରୋସେସ୍ ରହିଛେ ଯେ ଆପଣମାନେ ଏଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜାନିପାରବେ। ସେଥିର୍ ଲାଗି ଆପଣମାନକୁ ଭିଡିଓକେ ଲାଷ୍ଟ ତକ୍ ଦେଖବାର୍କେ ପଡ଼ବା। ତାର୍ ଆଗରୁ ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ଆସିଥିବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ମୋବାଇଲ କିମ୍ବା କମ୍ପ୍ୟୁଟର ଯାହା ବି ଆପଣମାନେ ବ୍ୟବହାର କରୁଛନ୍, ସେଥିର କ୍ରୋମ୍ ବ୍ରାଉଜରକେ ଓପନ୍ କରିଦେବେ। ଓପନ୍ କରିଦେଲା ପରେ ସେନ ଆପଣମାନେ ସର୍ଚ୍ଚ କରିଦେବେ ଫୁଡ୍ ଓଡ଼ିଶା। ଫୁଡ୍ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେଲା ପରେ ଦେଖୁନ୍, ପହେଲା ଯେନ୍ ଆପଣଙ୍କର ଦେଖୁନ୍, ଇନ ଗୁଟେ ଇନ ଆପଣଙ୍କର ଲେଖା ଅଛି ଦେଖୁନ୍ ଫୁଡ୍ ଓଡ଼ିଶା। ଇନ ଆପଣମାନେ କ୍ଲିକ୍ କରିଦେବେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଇନ ଏନ୍ତା ଗୁଟେ ଅପସନ୍ ଶୋ କରବା। ଇନ ଆପଣମାନେ କ୍ଲିକ୍ କରିଦେଲା ପରେ ଫୁଡ୍ ଓଡ଼ିଶାର ଯେନ୍ ଗଭର୍ନମେଣ୍ଟ ୱେବସାଇଟ୍ ରହିଛେ, ସେ ଗଭର୍ନମେଣ୍ଟ ୱେବସାଇଟ୍କେ ଆପଣମାନକୁ ନେଇ ଆସବା। ଇନକେ ଆସିଗଲା ପରେ କାଁ କରବେ, ଦେଖୁନ୍, ଆପଣମାନକୁ ମୁଇଁ ଜୁମ୍ କରି କରି ଦେଖେଇ ଦଉଛେଁ। ଇନକେ ଆସିଗଲା ପରେ ଏନ୍ତା ଜୁମ୍ କରିଦେବେ। ଜୁମ୍ କରିଦେଲା ପରେ ଇନ ଆପଣଙ୍କର ଗ୍ରୀନ୍ କଲର୍ର ଦେଖୁନ୍, ଇନ ଲେଖା ହେଇଛେ ବେନିଫିସିଆରୀ ଲିଷ୍ଟ ଅଫ୍ NFSA 2013 ଲେଖା ହେଇଛେ। ଇନ ଆପଣମାନେ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆଉ ଗୁଟେ ପେଜ୍ ଓପନ୍ ହେଇଗଲା। ଆଉ ଗୁଟେ ପେଜ୍ ଓପନ୍ ହେଇଗଲା ପରେ ଇନ ତିନିଟା ଆପଣଙ୍କର ଉପରେ ତିନିଟା ଅଛେ, ତଲେ ତିନିଟା ଅଛେ, ଅପସନ୍ ଆପଣଙ୍କର ତିନି ତିନିଟା ଛଅଟା ଅପସନ୍ ଇନ ଶୋ କରୁଛେ। ଇନ କାଁ କରବେ, ଆପଣଙ୍କର ପହେଲା ଯେନ୍ ଅପସନ୍ ରହିଛେ, NFSA card and beneficiary ଯେନ୍ ଲେଖା ହେଇଛେ, ସେନୁ କ୍ଲିକ୍ କରିଦେବେ। ଇନୁ ଦେଖୁନ୍, କ୍ଲିକ୍ କରିଦେଲା ପରେ ଆଉ ଗୁଟେ ପେଜ୍ ଆସିଗଲା। ଦେଖୁନ୍, ଆଉ ଗୁଟେ ପେଜ୍ ଆସିଗଲା ପରେ ଇନ ଆପଣଙ୍କର ଡିଷ୍ଟ୍ରିକ୍ଟ, ବ୍ଲକ୍, ଆପଣଙ୍କର APS, ଯେନ୍ ଆପଣଙ୍କର ଡିଲର ରହିଛନ୍, ସେମାନଙ୍କର ଇନଫରମେସନ୍ ଇନ ଦେବାର୍କେ ପଡ଼ବା, ଯେନ୍ଟାକି ଆପଣମାନକୁ ମୁଇଁ ଇ ଭିଡିଓ ଡେସ୍କ୍ରିପସନ୍ରେ ଲିଙ୍କ୍ ଦେଇ ଦେଇଥିମି, ସେନୁ ମଧ୍ୟ ଆପଣମାନେ କ୍ଲିକ୍ କରିକରି ଇ ପେଜ୍ ନିକେ ଆସିପାରବେ। ଦେଖୁନ୍, ଇନକେ ଆସିଗଲା ପରେ ଆପଣଙ୍କର ଡିଷ୍ଟ୍ରିକ୍ଟକେ ସିଲେକ୍ଟ କରିଦେବେ। ଇନ ଆପଣମାନଙ୍କର ଲାଗି ମୁଇଁ ଯେକୌଣସି ଗୁଟେ ଡିଷ୍ଟ୍ରିକ୍ଟଟେ ସିଲେକ୍ଟ କରିଦଉଛେଁ। ଦେଖୁନ୍, ଇନ ମୁଇଁ ବରଗଡ଼ ସିଲେକ୍ଟ କରିଦେଲି। ବରଗଡ଼ ସିଲେକ୍ଟ କରିଦେଲା ପରେ ଆପଣଙ୍କର ଯେନ୍ଟା ବ୍ଲକ୍ ଏ, ସେ ବ୍ଲକ୍ ଦେଇଦେବେ। ଆପଣଙ୍କର ବ୍ଲକ୍ ଯେନ୍ଟା ସେଟା ଦେଇଦେବେ। ଆପଣଙ୍କୁ ଜାନବାର୍ ଲାଗି ମୁଇଁ ଏଟା ମୁଇଁ ଦେଇଦଉଛେଁ। ଦେଖୁନ୍, ଦେଇଦେଲା ପରେ ଆପଣଙ୍କର ଯେନ୍ APS ଅଛି, ଆପଣଙ୍କର ଯେନ୍ ଡିଲରସିପ୍ ଅଛି, ସେ ଡିଲରସିପ୍କେ ଆପଣ ସେନ ଚୁଜ୍ କରିଦେବେ। ଡିଲରସିପ୍କେ ଚୁଜ୍ କରିଦେଲା ପରେ ଦେଖୁନ୍, ଇ ତଲେ ଆପଣଙ୍କର ଗେଟ୍ ରିପୋର୍ଟ ନ କ୍ଲିକ୍ କରିଦେବେ। ଇ ଗେଟ୍ ରିପୋର୍ଟ ନ କ୍ଲିକ୍ କରିଦେଲା ପରେ ଦେଖୁନ୍, ଟିକେ ବ୍ରାଉଜିଂ ନେବା, not found ଲେଖୁଛେ। ଠିକ୍ ଅଛି, ଆମେ ଚେଞ୍ଜ କରିଦେମା, ଅଲଗା ଭଟଲି ବ୍ଲକ୍ କରିଦେମା, APS ଆମେ ଚେଞ୍ଜ କରିଦେମା। ଦେଖୁନ୍, ଚେଞ୍ଜ କରିଦେଲା ପରେ ଗେଟ୍ ରିପୋର୍ଟ ନ କ୍ଲିକ୍ କରିଦେବେ। ଗେଟ୍ ରିପୋର୍ଟ ନ କ୍ଲିକ୍ କରିଦେଲା ପରେ ଏନ୍ତା ଟିକେ ବ୍ରାଉଜିଂ ନେବା, ଆପଣମାନକୁ ଟିକେ ଇନ ୱେଟ୍ ଟିକେ କରବାର୍କେ ପଡ଼ବା। ଦେଖୁନ୍, ୱେଟ୍ କରିଦେଲା ପରେ ଆପଣଙ୍କର ଡିଟେଲ୍ ଇନୁ ଆସିଯିବା। ଆପଣଙ୍କର ପଞ୍ଚାୟତର ଯେତେ ଲୋକର୍ ରାସନ କାର୍ଡ ରହିଛେ, ସମସ୍ତଙ୍କର ଇନ ଲିଷ୍ଟ ଇନ ଆସିଯିବା। ଦେଖୁନ୍, ଇନ ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ। ପହେଲା ଆପଣଙ୍କର ସିରିଆଲ୍ ନମ୍ବର ରହିଛେ, ରାସନ କାର୍ଡ ନମ୍ବର ରହିଛେ, ଯାର୍ ନାଁରେ ଅଛେ ତାର୍ ନାଁ ଦେଖୁନ୍, ତାର୍ ବାପାର୍ ନାଁ, ତାପରେ ତାର୍ ନାଁ, ତାପରେ ଦେଖୁନ୍ ତାର୍ ସ୍ୱାମୀର୍ ନାଁ କିମ୍ବା ତାର୍ ବାପାର୍ ନାଁ, ଯାର୍ ନାଁ ହଉ ହେଇଥିବା, ଆପଣଙ୍କର ସ୍ପାଉସ୍ ନେମ୍, ତାପରେ ଫ୍ୟାମିଲି ମେମ୍ବର କେତେ ଲୋକ୍ ଅଛନ୍, ଅନ୍ତ୍ୟୋଦୟ ଏ କି କାଣା ଏ, ଇନ ସବୁ ଦେଖିପାରବେ। ତାର୍ ସାଙ୍ଗେ ସାଙ୍ଗେ କେତେ ଚାଉଲ୍ ପାଉଛେ, କେତେ ଗହମ ପାଉଛେ, କେତେ କେଜି କାଣା ପାଉଛନ୍, ଇଟା ସବୁ ଆପଣଙ୍କର ଇନ ସବୁ କିଛି ରହିଛେ। ଇଟା ଆପଣ ଏନ୍ତା କରି ଆପଣଙ୍କର ନାଁ ଏନ୍ତା ତଲକେ ତଲ୍ ଦେଖୁନ୍, ବହୁତ ସାରା ରହିଛେ। ଏନ୍ତା କରି ଆପଣଙ୍କର ପଞ୍ଚାୟତର ସମସ୍ତଙ୍କର ଇନ ଆପଣମାନେ ଦେଖିପାରବେ। ଆପଣଙ୍କର ନାଁ ବି ଇନ ଅଛେ କି ନାଇଁ ଯେ ଆପଣମାନେ ଚେକ୍ କରି କରି ଜାନିପାରବେ। ଦେଖୁନ୍, ଇଟାକେ ଆପଣମାନେ PDF କିମ୍ବା ଏକ୍ସେଲ୍ ଫର୍ମାଟ୍ରେ ଡାଉନଲୋଡ୍ ବି କରିପାରବେ। ଇନ ଦେଖୁନ୍, ଦୁଇଟା ଛୋଟ ଛୋଟ ବକ୍ସ ରହିଛେ। ପହେଲା ରହିଛେ ଆପଣଙ୍କର PDF, ତାପରେ ରହିଛେ ଏକ୍ସେଲ୍। ଇନୁ କ୍ଲିକ୍ କରିଦେଲା ପରେ ଇ ପେଜ୍ ପୁରା ଆପଣଙ୍କର ଡାଉନଲୋଡ୍ ହେଇଯିବା। ଆପଣମାନେ ସେଟା ବି ପ୍ରିଣ୍ଟ କରିକି ରଖିପାରବେ। ଦେଖୁନ୍, ଇଟା ଆପଣମାନେ ଡାଉନଲୋଡ୍ କରିଦେଲା ପରେ ଆପଣଙ୍କର ନାଁ ଧରି ନଉନ୍ ପହେଲାଟା ବେଲେ ଇନୁ କ୍ଲିକ୍ କରିଦେବେ। ଇ ଯେନ୍ ରେସନ କାର୍ଡ ନମ୍ବର ରହିଛେ, ସେନୁ କ୍ଲିକ୍ କରିଦେବେ। ସେନୁ କ୍ଲିକ୍ କରିଦେଲା ପରେ ଦେଖୁନ୍, ଆପଣଙ୍କର କାର୍ଡରେ କିଏ କିଏ ଅଛନ୍, କାଣା କାଣା ଇନ ସବୁ ଇନ ଆପଣଙ୍କର ଶୋ କରବା। ଦେଖୁନ୍, ଇ ହିସାବେ ଆପଣଙ୍କର ରାସନ କାର୍ଡରେ ନାଁ ଅଛେ କି ନ ଯେ ଆପଣମାନେ ଚେକ୍ କରିପାରବେ। ତାର୍ ସାଙ୍ଗେ ସାଙ୍ଗେ ଆପଣଙ୍କର ରାସନ କାର୍ଡକେ ବି ଇନୁ ଡାଉନଲୋଡ୍ କରିପାରବେ।